ଆୟୋଜକକେ ମୁଇଁ ଟିକେ ଧନ୍ୟବାଦ ଦେମି, ଆର୍ ଆମର ମଥୁରା ନଗରୀର ସବୁ ବାସିନ୍ଦାମାନଙ୍କୁ ଧନ୍ୟବାଦ ଦେମି ଯେ ଇଥିର୍ ଲାଗି ଯେ ସେମାନେ ମତେ ଦେଖିଛନ୍, ଯେନ୍ ଦିନୁ କାମ କରି ଆସୁଛେଁ, ଭଲ୍ ପାଇଛନ୍, ଆର୍ ହେଥିର୍ ଲାଗି ବୋଧହୁଏ ମୋର୍ ଭିତରେ ସେ ଯୋଗ୍ୟତା ଅଛେ ଯେ ଏନ୍ତା ଗୁଟେ ମାନେ ଆଲୌକିକ ମଞ୍ଚରେ ଠିଆ ହେବାର ସୁଯୋଗଟେ ମତେ ମିଲିଛେ। ଏତ୍କି ସୁନ୍ଦର ମଞ୍ଚ, ଯେନ୍ଟାକି ସମସ୍ତେ ଆସବାର୍ ଲାଗି ଚାହେସନ୍। ଛୋଟ କଥାଟେ କହେମି, ଯେତେବେଲେ ଛୋଟ ଥିଲୁ ଆମେ ମାନେ ଧନୁଯାତ୍ରା ଦେଖବାର୍ ଲାଗି ଗୁଟେ ବହୁତ ଉସତ ଥିଲା। ବଲାଙ୍ଗୀର ମୋର୍ ଘର୍, ଦେଖବାର୍ ଲାଗି ସବୁବେଲେ ବରଗଡ଼ ଆସୁଥିଲି। ତାରପରେ ସୁଯୋଗ ମିଲଲା, କାମ କରବାର ସୁଯୋଗ ମିଲଲା। ଇତାର ପ୍ରଚାର ପ୍ରସାର ଲାଗି ପାଖେ ମାନେ 10 ବର୍ଷ ଉପରେ ହେଲାନ ଆମେ କାମ କରୁଛୁ, ଆଉ ଲୋକମାନେ ଭଲ ପାଇଛନ୍, ସେଥିର୍ଲାଗି ଆମେ ଆଜି ଏତେ ଦୂରକେ ଆସିପାରିଛୁ। ଧନୁଯାତ୍ରା ଆମର ପରିଚୟ, ଆର୍ ଇ ଆମର ପରିଚୟକେ ଆମେ ଯେତେ ଆଗକେ ନେଇକିରି ଯିମା, ଆମେ ଯେତ୍କି ତାକେ ନେଇକିରି ଗର୍ବିତ, ସମସ୍ତଙ୍କର ଦାୟିତ୍ୱ ଯେ ସମସ୍ତେ ଆମେ ଚେଷ୍ଟା କର୍ମା ତାର ଯେନ୍ ବି ହିସାବେ ହଉ ପ୍ରଚାର ପ୍ରସାର କରବାର୍ ଲାଗି। ଖାଲି ଇଟା ଆମର ମାନଙ୍କର ଦାୟିତ୍ୱ ଏକଲା ନାଇଁ ସେ, ଇଟା ଆପଣମାନଙ୍କର ସମସ୍ତଙ୍କର ଦାୟିତ୍ୱ। ଆଉ ସବୁନୁ ମୋର୍ ଯେନ୍ଟା ଅନୁରୋଧ, ମୁଇଁ ଯେତେବେଲେ ମଥୁରା ନଗରୀକେ ଆସିଛେଁ, ସମସ୍ତଙ୍କୁ ପଚରୁଛେଁ, ଛୋଟ ଛୋଟ ଛୁଆମାନଙ୍କୁ ମୁଇଁ ପହିଲା ପଚରାସି ଯେ ଧନୁଯାତ୍ରାକେ ତମେ କେନ୍ତା ହିସାବେ ଜାନିଛ ବୋଲିକରି। ମୋର୍ ଯାହା ଉପଲବ୍ଧି ସେଟା ମୁଇଁ ଆପଣମାନଙ୍କୁ କହେବାର୍ ଲାଗି ଚାହେମି ଯେ ଛୁଆମାନଙ୍କୁ ସବୁବେଲେ ଯେନ୍ ବାପା ମା ମାନେ ଦେଖାବାର୍ ଲାଗି ଆସୁଛନ୍, ବତାବେ ଯେ ଇ ଯାତ୍ରାର ଆତ୍ମା କାଣା, ଇ ଯାତ୍ରାର ସୁନ୍ଦରତା କାଣା, ଇ ଦେଶର ଯେନ୍ଟା ସଂସ୍କୃତି, ଯେ ସବୁବେଲେ ଯେନ୍ଟା ଠିକ୍, ଯେନ୍ଟା ସତ୍, ତାର ପ୍ରତିଷ୍ଠା ହେଇଛେ, ସେଟା ଏକା ଇ ଯାତ୍ରାର ଆତ୍ମା। ଆଉ ସେଟା ନିଜର ଛୁଆମାନଙ୍କୁ ସମସ୍ତେ ବତାବେ, ଯେନ୍ତା ସେମାନେ ସେ ହିସାବେ ଗ୍ରହଣ କରବେ ଇ ଯାତ୍ରା କାଣା।